ମାନେ ଫିଲ୍ଡ ଏନ୍ତା ଥିଲା ଯେ ଖେଲବାଟା ତ ଛାଡ଼, ଗୁଟେ ଲୋକ୍ ହିଟି ପଲେ ବି ଘା ହେଇଯାଉଥିଲା, ଖଣିଆ ହେଇଯାଉଥିଲା, ବହୁତ କିଛି ହେଇଯାଉଥିଲା। ହେଲେ ଏଛେନକା ଫିଲ୍ଡ ପୁରା କମ୍ପ୍ଲିଟ ହେବାରେ ଲାଗଲା ନା। ପହଲା ତ ଏମଏଲଏ ଆଜ୍ଞାକେ ଧନ୍ୟବାଦ କହେବି, ଯେନ୍ତା କି ଗୁଟେ ପଦ୍ କହେଲେ ଆର୍ ପୁରା ଆମର୍ ଫିଲ୍ଡକେ ପୁରା ସଜେଇ ଦେଲେ। ମାନେ ସଜେଇବା ତ ଚାଲିଛେ, କମ୍ପ୍ଲିଟ ହେବା ନା, ବାସ୍ ଆର୍ ଟିକେ ଅଛେ। ତ ଏମଏଲଏ ଆଜ୍ଞା ଆସବେ, ସେ ଭିଡିଓ ବି ଦେଖାମା। ହେଲେ ଏଛେନ୍ ମୁଇଁ ତମକେ ଆମର୍ ଫିଲ୍ଡର କେନ୍ତା କାମ ଚାଲିଛେ ସେଟା ଦେଖଉଛେଁ। ସକାଲେ ବବଲୁ ଆଜ୍ଞା ଆସିଥିଲେ, ଫିଲ୍ଡ ଦେଖିଲେ ଆର୍ ଗଲେ। ସେମାନେ ଡେଲି ସବୁଦିନ ଆସୁଛନ୍, ଯେବେଠାରୁ କାମ ଷ୍ଟାର୍ଟ ହେଲା ସେ ଦିନରୁ ଆସୁଛନ୍। ଆର୍ ମୁଇଁ ସେଟା ବି ତମକେ ଭିଉ। ନମସ୍କାର ଦାଦା, it's black ଭା। ଓଡ଼ିଆ ଗାନା ଶୁନବୁ କା, ଶୁନବୁ କା, ଶୁନବୁ କା? ତୁଇ ସମ୍ବଲ। ଇହାଦେ ଯେନ୍ ଦେଖୁଛ, ଇଟା ପୁରା ଡିଗ୍ରା ଥିଲା, ଆର୍ ଇହାଦେ ଯେନ୍ତା କି ସମ୍ ହେଇଗଲା ନା, ପୁରା ଦେଖ, ଫିଲ୍ଡ ଇଆଡ଼େ ବି ମାଏଟ୍ ପଡ଼ିଛେ, ଆର୍ ସିଆଡ଼େ କାମ ଚାଲୁଛେ ପୁରା। ଇହାଦେ ପିଲାମାନେ ବି ଖେଲୁଛନ୍, ଦେଖି ପାରୁଥିବ। ସିଆଡ଼େ ଟ୍ରାକ୍ଟରଟେ ଲାଗିଛେ ଆର୍ ଜିସିବି, ହେନ୍ତା ବି ତ ଭିଡିଓ ଦେଖିଥିବ, ଜାନିଥିବ ନା। ଆର୍ କାମ ପୁରା ଟିକେ ଟିକେ ଅଛେ, ଇଆଡ଼େ ବି କାମ ଅଛେ, ସିଆଡ଼େ ବି କାମ ଅଛେ, ଆର୍ ଟ୍ରାକ୍ଟର ଏଛେନ୍କେ କାମ ଚାଲୁଛେ। ଯେନ୍ତା କି ଆମର୍ ଫିଲ୍ଡ କମ୍ପ୍ଲିଟ ହେଲେ ଆମେ ଏମଏଲଏ ସାର୍କେ ଡାକମୁ ସ୍ପେଶାଲ ଇନଭାଇଟ, ଆର୍ ସେମାନେ ଆସଲେ ହିଁ ଜାନବେ କି ଆମର୍ ଖଏରବାଡ଼ି ୟୁଥ କ୍ଲବ କେତେ ସେମାନକେ ଚାହିଁସୁଁ ଆର୍ କେତେ ଭଲ୍ ପାଇସୁଁ। ତ ସେମାନେ ଫିଲ୍ଡ କମ୍ପ୍ଲିଟ ହଉ, ଆସବେ, ତାପରେ ମୁଇଁ ତମକେ।